ସବକେ ଜୁହାର, ଜୟ ଶ୍ରୀ ରାମ। ଆଏଜ୍ ହଉଛେ କାର୍ତ୍ତିକ ପୁନେଇ, ତ ସବକେ ହାର୍ଦ୍ଦିକ ଶୁଭକାମନା କାର୍ତ୍ତିକ ପୁନେଇ ଲାଗି। ତ ଏଖେନ୍ ଟାଇମ୍ ହେଲାନ 4:30 ବଜେ ଯିବାର କଥା, 4:58 ହେଇଛେ। ଦେଖ, 4:58 ହେଇଛେ, ଆମେ ଯାଉଛୁଁ ହେଲା। ଏତ୍କି ଲେଟ୍ରେ ବାହାରମୁ ଯଦି ଆମେ କେତେବେଲେ ପହଞ୍ଚ୍ମୁ କହ? ଲୋକମାନେ ପୂଜା କରି ସାରିଦେଲେନ। ମୋର୍ ଭାଉଜ ଏଖେନ୍ ତ ନିହା ଉଠନ୍, ଯାଉଛେଁ ଉଠାବି। ଦେଖ, ମୋର୍ ଡଙ୍ଗା ରେଡି ହେଇଯାଇଛେ। ଆଉ ଏନେ ସାମାନ ପତର୍ ଯେତେ ଅଛି ଧରିନା ଯାଉଛେ ଆମେ ନଦୀ ଗାଧି। ନଦୀ ନିହା ପହଞ୍ଚୁନ ଆଉ ଦେଖ ଏତ୍କି ଭିଡ଼୍, ପୁରା ରାସ୍ତା ଜାମ୍ ହେଇଯାଉଛି। ଆଉ ସମସ୍ତେ ତ ଗାଧିକିନା ପଲେଇ ଆସିଛନ୍ ୟାର୍। ସମସ୍ତେ ଗାଧି ଗାଧିନା ଆସିଛନ୍, ତାଙ୍କର୍ ଡଙ୍ଗା ଘରା ଧରିନା ଭସାବାର୍ ଲାଗି। ବଟ୍ ଆମେ ତ ନି ଗାଧି, କେନ୍ତା କରମୁ? ଟିକେ ଜାଗା ମିଲିଗଲା ଏଠାନ, ତାପରେ ଗାଧମୁ ଆଉ ଏନେ ଭସାମୁ। ମୋର୍ ଡଙ୍ଗା ରେଡି ହେଇଗଲା। ସେନେ ଟିକେ ପୂଜା ପାଠ୍ କରିଦେଲି ମୋର୍ ଡଙ୍ଗାକେ। ତାପରେ ଏଟା ମଝି ନେକେ ନେଇଯାଉଛେଁ। ଆଉ ତାପରେ ସେନେ କୁହାହେବା, ଓଡ଼ିଆରେ ଯେନ୍ କୁହାହେସି, ଆ କା ମା ବଇ, ପାନ ଗୁଆ ଥୋଇ, ପାନ ଗୁଆ ତୋର, ମାସିକ ଧର୍ମ ମୋର। ଏନ୍ତା କହିକିନା ଏଇଟା ବସେଇଦେଲି ଆଉ ହୁଲୁହୁଲି ଟିକେ ପକେଇଦେଲି ଆଉ ଜୁହାର କଲି ଆଉ ଆସିଗଲି। ଏଇଟା ମୋର୍ ଭାଉଜ ଯାଉଛନ୍ ଦେଖ ଭସାବାର୍ ଲାଗି। ଆଉ ଏଇଟା ନନୀ, ଇ ଦୁଇ ଜଣ ଗଲେ, ସେ ତାଙ୍କରଟା ଭସାଲେ ଆଉ ଆସିଲେ। ଏତ୍କି ଥଣ୍ଡା ଲାଗୁଥିଲା ଯେ ନି କହ। ଇଟା ଦେଖ, ସମସ୍ତେ ନିଜ ନିଜର୍ ଡଙ୍ଗାକେ ଭସେଇ ଦଉଛନ୍। କେତେ ମସ୍ତ ଭାସି ଯାଉଛି, ୱାଓ, ଦେଖବାର୍ ଲାୟକ୍ ଥିସି। ଓଡ଼ିଶାରେ ଯେତେ ବି ପର୍ବପର୍ବାଣୀ ଏ ନା, ପୁରା ଦିଲ୍କେ ଛୁଇଁ ଯିସି। ଏତ୍କି ଭଲ୍ ଯେ, ଏତ୍କି ଭଲ୍ ଯେ ନି କହ। ବହୁତ୍ ଭଲ୍ ଲାଗ୍ସି। ଆଉ ଏନେ ଫଟ୍କା ଫୁଟ୍କି ଫୁଟଉଥିଲେ, ଯେନ୍ଟାକି ମତେ ବହୁତ୍ ଡର୍ ଲାଗ୍ସି, ମୁଇଁ ଫୁଟାସି ବି। ତାପରେ ଆମେ ପୂଜା ପାଠ୍ କରି ସାରିକିନା ଆସ୍ଲୁ ଉପର୍କେ, ଦେଖଲୁ ଯେ, ଉପର୍ନୁ ତଲ୍କେ ଦେଖଲୁ ଯେ ଏତ୍କି ଭିଡ଼୍, ନଦୀ ଇ ମୁଣ୍ଡନୁ ସେ ମୁଣ୍ଡ ତକ୍ ପୁରା ଭିଡ଼୍ ଯେ ଭିଡ଼୍ ପୁରା। ତାପରେ ମନ୍ଦିର୍ ପଶ୍ମୁ କନୁ ପୁରା ବହୁତ୍ ଭିଡ଼୍ ଥିଲା। ଭିଡ଼୍ ଲାଗି ଆମେ ଯାଇ ନି ପାରଲୁ, ତାହେଲେ ପତରାପଡ଼ାକେ ପଲେଇ ଆସ୍ଲୁ। ଆଉ ଏନେ ପୂଜା ପାଠ୍ କଲୁ, ପାଏନ୍ ଢାଲଲୁ ଆଉ ଦର୍ଶନ କରିନା ଆସିଗଲୁ। ସରିଲା ପରେ ଏତ୍କି ଥଣ୍ଡା ଲାଗୁଛେ ଯେ ନି କହ, ମୁଇଁ ତ ଛତ୍ ଉପରେ ଆଏଛେଁ ଖରା ତାପେ। ଦେଖ, ମୋର୍ ମେହେନ୍ଦି କେନ୍ତା ହେଇଛେ, କମେଣ୍ଟ କରବ। ନିଜେ ଲଗେଇଛେଁ ହେଲା। ଆଉ ଏଖେନ୍ ଖାଇକେ ଲାଗ୍ବା, ତାଲେ ରନ୍ଧା ବଢ଼ା କର୍ ଲାଗ୍ବା। ଆଉ ମାର୍କେଟ ଯାଇ ଲାଗ୍ବା, ତୁନ୍ ଶାଗ୍ କିଛି ନିନ, ଆନି ଲାଗ୍ବା। କିଏ କିଏ ବାହାରେ ରହୁଛ ଆଉ ନିଜେ ରନ୍ଧା ବଢ଼ା କରୁଛ, ଟିକେ କମେଣ୍ଟ କରବ ତ। ବି ମାର୍କେଟ ଗଲି, ଆଇଲି, ଆଉ ତୁନ୍ ଶାଗ୍ ବହୁତ ସାରା କିନିକି ଆନିଛେଁ। ତ ଆଜି ମୁଇଁ କାଁ କାଣା ବନେଇଛେଁ, ସେଟା ତମକେ ବତଉଛେଁ ହେଲା। ପନିର୍, ଗାଜର୍, କ୍ୟାପ୍ସିକମ୍, ଫୁଲକୋବି, ବିନ୍ସ, ଏଟା ମିକ୍ସ ଭେଜ୍ ହେଇଛେ ଟମାଟର ଦେଇକିନା। ଇଟା ହେଲା ବାଇଗନ୍ ଫରେ, ଆଉ ଇଟା ଦେଖ ଆଲୁ ଆଉ ଝୁନଗା ମଞ୍ଜି ଯେନ୍ ରାନ୍ଧି ରେଡି ନିହା ହୁଏ ହେଲା। ଇଟା ହେଲା ଲାଲ୍ ଭାଜି ଶାଗ୍। ସାୟଦ୍ ଇଥିକିନି ମେଡିସିନ୍ ବେଶୀ ଦିଆହେଇଛେ, ଯେନ୍ଟାକି ଉଷୋ ଉଷୋ ଲାଗୁଛେ, ଟେଷ୍ଟ ବେକାର୍ ଲାଗ୍ବା ଲେଖେ ଲାଗୁଛେ ହେଲା। ତାପରେ ଇଥି ଅଛେ ଆମିଲ୍ ତୁନ୍, ଯେନ୍ଟା ଅଛି ମୂଲା, କାକେର୍, ମାଖନ୍, କର୍ଡି, ଟମାଟର୍ ଆଉ ସେଟା କାଁ କହେସନ୍, ଆମୁଲ୍ ଆଉ ପିଠଉ ଗୁଣା ଦେଇକିନା ଏଇଟା ଖଟା ବନା ହେଇଛେ, ଯେନ୍ଟାକି ମୋର୍ ବହୁତ୍ ବହୁତ୍ ପସନ୍ଦ ହେଲା। ଆଉ ଏଟା ଦାଏଲ୍। ଦେଖ, ମାର୍କେଟରୁ ଯାଇକିନା ଆସିକିନା ମୁଇଁ ଏତ୍କି ତୁନ୍ ରେଡି କରି ସାରଲିନ। ଯେହେତୁ ମୁଇଁ ପ୍ରାୟ ଟାଇମ୍ ଘରେ ନାଇଁ ରହେସି, ତ ମତେ ଖାନା ଭଲ୍ ଭଲ୍ଟା ମିଲି ନି ପାରେ, ମୁଇଁ ବନେଇକିନା ଖାଇ ନି ପାରେ କହ। ହେତାର୍ ଲାଗି ମତେ ଇଟା ଛୁଟି ଦିନେ ବନାବାର୍ ଲାଗି ପଡ଼୍ସି, ତ ମୁଇଁ ନିଜେ ବନେଇଛେଁ। ଆଉ ମତେ ଦିଦି ହେଲ୍ପ କରୁଛନ୍ ହେଲା। ତ ଆଜି ଖାଇକିନା ଦେଖମା କେନ୍ତା ଲାଗ୍ବା ଖାନା ଆମର୍। ରେଡି ହେଲା। ତ ଦେଖ, ଏଇଟା ଭାତ୍, ପନିର୍, ଶାଗ୍, ବାଇଗନ୍, ଆଲୁ ଝୁନଗା ଭଜା, ଆମିଲ୍, ଦାଏଲ୍, ଏତ୍କି ଜିନିଷ୍ ବନେଇଥିଲି, ତମକେ ଦେଖେଇଲି ବି ଆଘ। ଏଖେନ୍ ଏଇଟା ଆମର୍ ଖାଇବାର୍ ଟାଇମ୍, ଆମେ ଖାଉଛୁଁ। ତ ତମେ ଆଜ୍ କାର୍ତ୍ତିକ ପୂର୍ଣ୍ଣିମା ଦିନ କାଣା କାଣା ଖାଇଲ, ପ୍ଲିଜ୍ କମେଣ୍ଟ କରବ, ନି ଭୁଲବ।